ରାଧେ କୃଷ୍ଣା। ଏବେ ଅଛେ ମୁଇଁ ଶ୍ରୀକୃଷ୍ଣ ଜନ୍ମଭୂମିରେ। ଆଉ ଆଜି ଭିଡିଓରେ ଦେଖମା ଆମେ ଇନକେ କେନ୍ତା କରି ଆସି ହେବା। ଆଉ ଆଜି ଗୁଟେ ଦିନେ ଆମେ ମଥୁରା, ବୃନ୍ଦାବନ ବୁଲମା। ମଥୁରା ବୃନ୍ଦାବନକେ ଆସବାର୍ କେ ହେଲେ ପାଖ ରେଲୱେ ଷ୍ଟେସନ ହଉଛେ ମଥୁରା ଜଙ୍କସନ। ଆଉ ଇନକେ ଆମର ଓଡ଼ିଶାରୁ ଡାଇରେକ୍ଟ ଟ୍ରେନର ସୁବିଧା ଅଛେ, ଆରାମରେ ଆସିପାରବେ। ଇଟା ହଉଛେ ଷ୍ଟେସନର ବାହାରଟା। ଆଉ ଇନୁ ମୁଇଁ 20 ଟଙ୍କା ଦେଇକରି ଅଟୋରେ ଆସିଥିଲି ଶ୍ରୀକୃଷ୍ଣ ଜନ୍ମଭୂମି ନିକେ। ଇଟା ହେଲା ଜନ୍ମଭୂମିର ମେନ୍ ଗେଟଟା ବନା ହେଇଛେ, ଏଣ୍ଟ୍ରି ଗେଟ୍। ଆଉ ଇନୁ ଆଗକେ ଚାଲି ଚାଲି ଗଲେ ଶ୍ରୀକୃଷ୍ଣ ଜନ୍ମଭୂମି ଅଛେ। ତ ଚାଲୁନ୍ ଆଗକେ ଯିମା ଆଉ ଭଗବାନଙ୍କର ଦର୍ଶନ କର୍ମା ଆଉ ଜାନମା କାଁ କାଁ ସୁବିଧା ରହିଛେ ଯେ। ଗେଟ୍ ନୁ ଜନ୍ମଭୂମି ଗଲା ବେଲେ ବାଟେ ଏନ୍ତା ଦୁକାନ ମାନେ ଅଛେ ବହୁତଟେ। ଇନ ପେଡ଼ା ତ ଫେମସ ହେ, ପେଡ଼ା, ଲସ୍ସି। ଇଆଡ଼େ ମୂର୍ତ୍ତି ମାନେ ଅଛେ, ମାଲି ମାନେ ବହୁତଟେ ଜିନିଷ ଅଛେ। ଆଉ ଇଆଡୁ ଅଛେ ତାର ଗେଟଟା, ମାନେ ହେନୁ ତମକୁ ଅଟୋ ବାଲା କି ଟ୍ୟାକ୍ସି ବାଲା ଛାଡ଼ବା ହେନୁ, ତାପରେ ତମେ ଆସବ ଇନକେ। ଆଉ ତାର ରାଇଟ ସାଇଡ, ଲେଫ୍ଟ ସାଇଡ କ୍ଲକ ରୁମର ସୁବିଧା ଅଛେ। ମୋବାଇଲ ଭିତରକେ ଏଲାଉ ନାଇନ, ବଡ ବେଗ ଏଲାଉ ନାଇନ। ଆଉ ଇନୁ ରେଲୱେ ଷ୍ଟେସନ ମାତ୍ର 3 କିଲୋମିଟର, 20 ଟଙ୍କା ନଉଛନ୍ ଅଟୋ ବାଲେ। ଆରାମ ସେ ତମେ ଆସିକରି ଇନୁ ଦର୍ଶନ କରି ପାରବ। ଇଆଡ଼େ ପାଖ ସାମନେ ଧର୍ମଶାଳା ଅଛେ, ଇଆଡ଼େ ରହବାର୍ ଲାଗି ଗେଷ୍ଟ ହାଉସ ମାନେ ବହୁତଟି ଅଛେ। ତୁମର ଯେନ୍ତା ସୁବିଧା ତମେ ଆସି ରହି ପାରବ। ଆଉ ଗୁଟେ ଦିନେ ବି ଯଦି ଚାହୁଁଛ ନର୍ମାଲ, ମାନେ ବେଶୀ ଜାଗା କଭର ନାଇଁ କରି ଖାଲି ମେନ୍ ମେନ୍ କଭର କରି ବୋଲୁଛ ବୋଲେ ଆରାମ ସେ ପାରବ। ଯେନ୍ତା କି ଶ୍ରୀକୃଷ୍ଣ ଜନ୍ମଭୂମି ହେଇଗଲା, ଦ୍ୱାରକାଧୀଶ ମନ୍ଦିର ହେଇଗଲା, ସେନୁ ବୃନ୍ଦାବନ ଯାଇକରି ପ୍ରେମ ମନ୍ଦିର ହେଇଗଲା, ଆଉ ତାପରେ ବାଙ୍କେ ବିହାରୀ ମନ୍ଦିର, ବୈଷ୍ଣୋଦେବୀ ମନ୍ଦିର ଆଉ ନିଧିବନ କଭର କରି ପାରବ, ହେଲେ ବରସାନା ବି କଭର କରି ପାରବ। ତ ଭିଡିଓ ଥି ଆଗକେ ବନିକି ରହୁନ୍, ଜାନମା ସବୁ ଆଉ ଦେଖମା ସବୁ ଜାଗା ମାନେ। ମନ୍ଦିରର ଲେଫ୍ଟ ସାଇଡେ ଏନ୍ତା ଗେଟଟେ ଅଛେ, ଆଉ ଗେଟ୍ ପାଖେ ପୋତରା କୁଣ୍ଡ ବୋଲି ଗୁଟେ କୁଣ୍ଡଟେ ଅଛେ। ଚାଲ ଦେଖମା ଆଗକେ। ସିଧା ଯାଇଛେ ଏଟା। ଆଉ ଇନୁ କେନ୍ଟା କେତେ ଦୁରିଆ ସବୁ ଲେଖା ହେଇଛେ। ଦ୍ୱାରକାଧୀଶ ମନ୍ଦିର 2.8 କିଲୋମିଟର, ବିଶ୍ରାମ ଘାଟ 2.9 କିଲୋମିଟର, ଆଉ ଶ୍ରୀ ଭୂତେଶ୍ୱର ମହାଦେବ ମନ୍ଦିର 1.3 କିଲୋମିଟର। ଆଉ ଏଟା ହେଲା ସେ କୁଣ୍ଡଟା, ଦେଖ। ଆଉ ଏବେ ମୁଇଁ ଇନୁ ଅଟୋ କରି କରି ଯିମି ଦ୍ୱାରକାଧୀଶ ମନ୍ଦିରକେ। ଜନ୍ମଭୂମି ନୁ ଦ୍ୱାରକାଧୀଶ ମନ୍ଦିରକେ 20 ଟଙ୍କା ନଉଛେ ଅଟୋ ବାଲା ଅଧା ଦୂର ତକ୍। ଆଉ ସେନୁ ଆଉ ଗୁଟେ ଅଟୋ କଲି, 20 ଟଙ୍କା ଦେଇକରି ଦ୍ୱାରକାଧୀଶ ମନ୍ଦିର ପାଖକେ ଆନିଦେଲା। ଆଉ ସେନୁ ଚାଲତେ ଆସବାକେ ପଡୁଛେ, ଏନ୍ତା ଗଲି ମାନେ ଅଛେ। ବର୍ଷା ହଉଥିଲା ଯେ ନାଇଁ କହନ, ବହୁତ ଟିପା ଭିଜି ଯାଇଥିଲିନ। ହେଥିର୍ ଲାଗି ମୁଇଁ ଆଗକେ ବି ଜାଗା ମାନେ କଭର ନାଇଁ କରି ବହୁତ ଜାଗା ଛାଡ଼ିଦେଲି। ଫେର୍ ନେକ୍ସଟ ଟାଇମ୍ ଆଇଲେ ବୁଲମି ନ ବୋଇଲି। ଆଉ ଇଟା ହଉଛେ ଦ୍ୱାରକାଧୀଶ ମନ୍ଦିରର ମେନ୍ ଗେଟଟା। ଆଉ ଦେଖ, ଲେଖା ହେଇଛେ ଦ୍ୱାରକାଧୀଶ ମହାରାଜ, ଆଉ ଇଟା ତାର ଏଣ୍ଟ୍ରି ଗେଟ୍। ଇନୁ ଉପରକେ ଯାଇ ହେବା। ତ ଚାଲ ଭିତରକେ ଯିମା, ଦର୍ଶନ କର୍ମା। ଇଟା ଭିତରର ସିନ୍ ଏନ୍ତା ଅଛେ କିଛି, ବହୁତ ସୁନ୍ଦର ଲାଗୁଛେ। ମୋବାଇଲ ଭିତରକେ ଏଲାଉ କରି ଦଉଛନ୍, ବାକି ଫଟୋ ଉଠାବାର ମନା ଲେଖା ହେଇଛେ। ଲୁକି ଲୁକା କରି ଯେ ଫଟୋ ଉଠେଇ ପାରବା, ଉଠେଇ ପାରୁଛନ୍। ଆଉ ଆଗକେ ସିଢ଼ି ଥି ଉପରକେ ଗଲେ ଭଗବାନର ଦର୍ଶନ କରି ହେବା। ଆଉ ଇଟା ଲେଡିଜ ଲାଇନ ଆଉ ଜେଣ୍ଟସ ଲାଇନ ଅଲଗା ଅଲଗା ଅଛେ। ଇଟା ରହେଲା ଦ୍ୱାରକାଧୀଶ ମନ୍ଦିରର ଭିତରଟା ପୁରା। ଦେଖ, ବହୁତ ସୁନ୍ଦର ଭାବେ ବନା ହେଇଛେ। ଆଉ ଏଟା ରହେଲା ଶ୍ରୀ ଦ୍ୱାରକାଧୀଶର ମୂର୍ତ୍ତି। ଆଉ ଇତାର ପାଖେ ଲେଫ୍ଟ ସାଇଡରେ ଅଛେ ପରିକ୍ରମା ମାର୍ଗ। ଚାଲ ଯିମା, ପରିକ୍ରମା କର୍ମା। ଇଟା ରହେଲା ତାର ମାର୍ଗଟା। ଇଆଡୁ ଯାଇକରି ମନ୍ଦିରର ପଇଆଡୁ ଭାଉଁରେ ପରିକ୍ରମା କରି ହେବା। ବହୁତ ସୁନ୍ଦର ଲାଗୁଛେ। ଆଉ ଇ ଜାଗାଟା ହେତ୍କି ଭିଡ଼ ନାଇନ, ଯେନ୍ତା ବାଙ୍କେ ବିହାରୀ ମନ୍ଦିରଟା ଭିଡ଼ ରହେସି କି ବର୍ଷାନା ମନ୍ଦିର ଗଲେ ଭିଡ଼ ରହେସି, ହେତ୍କି ଭିଡ଼ ନାଇନ। ଆରାମ ସେ ଆଏବ, ଦର୍ଶନ କରି ପାରବ। ଦୁଇପହର ଟାଇମରେ ମନ୍ଦିରଟା ବନ୍ଦ ରହେସି। ଆଉ ଇନ ପ୍ରସାଦର ସୁବିଧା ଅଛେ, ଇନୁ ପ୍ରସାଦ ବି ନେଇ ପାରବ। ଆଉ ଯଦି ତମେ ପରିକ୍ରମା ନାଇଁ କରୁଛ, ଇଆଡୁ ଦର୍ଶନ କରିକି ଡାଇରେକ୍ଟ ଉତରି କରି ବାହାରକେ ଯାଇ ପାରବ। ଆଉ ଇଆଡୁ ବାହାରକେ ଯିବାର ଗେଟ୍ ଅଛେ, ଆଉ ପାଖେ ଯମୁନା ନଦୀ ବି ଅଛେ। ତ ଚାଲ ଆଗକେ ଯିମା, ଯମୁନା ନଦୀର ଡଙ୍ଗାରେ ବୁଲବା କେନ୍ ସୁବିଧା ରହିଛେ ଯେ। ଆଉ ଇଆଡୁ ବାହାରବ, ଇଟା ଆଉ ଗୁଟେ ଗେଟ୍ ଅଛେ ମନ୍ଦିରର ରାଇଟ୍ ସାଇଡରେ, ଆଉ ସିଧା ଯାଇଛେ ଯମୁନା ନଦୀ। ଦ୍ୱାରକାଧୀଶ ମନ୍ଦିରରୁ 100 ମିଟର ଭିତରେ ହିଁ ଅଛେ ଯମୁନା ନଦୀ। ଏଇନ ଡଙ୍ଗା ମାନେ ଅଛେ, ତୁମେ ଚାହିଁଲେ ଡଙ୍ଗାରେ 150ରୁ 200 ଟଙ୍କା ଦେଇକରି ତୁମେ ବୁଲି ପାର, ବାର୍ଗେନିଂ କରବ। ଏ ପାଖେ କଂସର କିଲା ବି ଅଛେ। ତୁମେ ଯଦି ଆସୁଛ ବେଲେ ଦର୍ଶନ କରବ। ମୁଇଁ ବର୍ଷା ଲାଗି ବୋଲି ସିଧା ପଲେଇଥିଲି ବୃନ୍ଦାବନକେ। ଦ୍ୱାରକାଧୀଶ ମନ୍ଦିରନୁ ଅଟୋରେ 20 ଟଙ୍କା ଦେଇକରି ଆଇଛେଁ ବୃନ୍ଦାବନକେ। ଆଉ ଏବେ ଯିବି ବାଙ୍କେ ବିହାରୀ ମନ୍ଦିର ଦର୍ଶନ କରବାର୍ ଲାଗି। ଇ ପାଖେ ଅଛେ ବାଙ୍କେ ବିହାରୀ ମନ୍ଦିର, ଆଉ ଇଟା ହଉଛେ ତାର୍ ରାସ୍ତା। ଯଦି କାହାକେ ପଚରାଲେ କହିଦେବେ। ଆଉ ରାସ୍ତାରେ ଗଲା ବେଲେ ଏନ୍ତା ମାକଡ଼ ମାନେ ବଇଥିସନ୍, ତ ମୋବାଇଲ ପର୍ସ କେୟାରଫୁଲି ରଖିଥିବ, ନାଇହେଲେ ହାତୁ ଛଡ଼େଇ ନେଇଯିବେ ଆଉ ଦିଅନ୍ ବି ନାଇଁ। ଏଟା କିଛି ରାସ୍ତା ଏନ୍ତା ଯାଇଛେ, ବର୍ଷା ଝିପିରି ଝିପିରି ହଉଥିଲା, ଭିଜି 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 ଯିବାକେ ପଡଲା। କାଏଁ ହେଲା, ରେନିକୋଟ ଛତା ମୁଇଁ କିଛି ନାଇଁ ଆନି। ଆଉ ରାସ୍ତା ବହୁତ ସାଁକୁର ଅଛେ, ମାନେ ଟିଆଁ ଟିଆଁ ଗଲି ଆଏ। ରାସ୍ତାରେ ମନ୍ଦିର ମାନେ ବହୁତ୍ ଅଛେ ଛୋଟ ଛୋଟଟା, ଚାହିଁଲେ ଦର୍ଶନ କରି ପାରବ। ଆଉ ଇ ପାଖେ ମୋର୍ ଜୁତା ରଖବାର୍ ଲାଗି ଷ୍ଟାଣ୍ଡ ମାନେ ବି ଅଛେ, ତମେ ଇନ ଜୁତା ରଖିକରି ଆଗକେ ଦର୍ଶନ ଲାଗି ଯାଇ ପାରବ। ଏନ୍ତା ରାସ୍ତା ଅଛେ ସିଧା ମନ୍ଦିର ଭିତରକେ। ଦେଖ କେତେ ଟିଆଁ ଟିଆଁ ଗଲି ଆଏ ଯେ। ଆଉ ଭଗବାନଙ୍କର ଲାଗି ଇନୁ ଫୁଲ୍ ମାଲା ନେଇ ପାରବ ଚଢ଼ାବାର୍ ଲାଗି। ଆଉ ଏଇଟା ଗୁଟେ ମନ୍ଦିର ଅଛେ ଏଇ ରାସ୍ତାରେ ବି। ଆଉ ଏବେ ପଲେଇ ଆଇଛେ ମୁଇଁ ବାଙ୍କେ ବିହାରୀ ମନ୍ଦିର ଭିତରକେ। ଦେଖ କେତେ ଭିଡ଼ ମନ୍ଦିରଟା। ମନ୍ଦିରଟା ଦୁଇପହର ଟାଇମରେ ବନ୍ଦ ରହେସି, ଆଉ ସକାଲୁ ଆଉ ଉପର ବେଲା ଖୋଲା ରହେସି। ବାକି ଭିଡ଼ ସବୁଦିନେ। ମୁଇଁ ତିନି ଥର ହେଲାନ ଆସଲିନ, ବହୁତ ଭିଡ଼। ଛୋଟ ଛୁଆକୁ କେନ ଏଟା ବହୁତ ବିପଦ ହେ, ହେଲେ ଜାକି ବି ଦେବେ, ଏତ୍କି ଭିଡ଼ ଥିସି ନାଇଁ କହନ। ଖରା ଦିନ ବହୁତ ଗରମ ଲାଗ୍ସି। ଆଉ ଆଗକେ ଏଟା ସିଧା ରହିଲେ ବାଙ୍କେ ବିହାରୀ ମନ୍ଦିର। ଆଇନ ଭଗବାନକୁ 5 ମିନିଟ୍ ଥରେ, 5 ମିନିଟ୍ରେ ଥରେ ବନ୍ଦ କରସନ୍, ମାନେ ପର୍ଦା ଦେସନ୍। ଦେଖ, ଏବେ ପର୍ଦା ଦେଇଦେବେ, ଦେଇଦେଲେ ପର୍ଦା ଏଇଟା, ଫେର୍ ଟିକେ ଗଲା ପରେ ଫେର୍ ଖୁଲସନ୍। ଏଇଟା ଚାଲିଥିସି ସବୁବେଲେ। କାଁ ହେଲା ଯେ ବେଲେ ଭଗବାନଙ୍କର ଆଖି ଭକ୍ତ ସାଙ୍ଗେ ନାଇଁ ମିଶବାର୍ କଥା ବୋଲସନ୍ ଇନ। ଇନ ତାକର୍ ଏନ୍ତା ମାନ୍ୟତା ଅଛେ, ଯଦି ମିଶଲା ବେଲେ ଭଗବାନ ସେ ଭକ୍ତ ସାଙ୍ଗେ ଆଗକେ ପଲେଇ ଯିବେ ବୋଲସନ୍। ଦେଖ, ଫେର୍ ଖୁଲିଦେଲେ। ଆଉ ମୋବାଇଲ ଇନ ଏଲାଉ ଅଛେ, ତମେ ଆରାମସେ ଫଟୋ ବି ନେଇ ପାରବ। ଟିକେ ବାହାରକେ ବାହାରଲା ପରେ ଏଇଟା ଅଛେ ଏନ୍ତା ରାସ୍ତା ସିଧା ଯାଇଛେ ବାହାରକେ ଏଇଟା। ଇନୁ ତମେ ପ୍ରେମ ମନ୍ଦିର ଯାଇ ପାରବ, ନିଧିବନ ଯାଇ ପାରବ। ମୁଇଁ ତ ନିଧିବନ ନାଇଁ ଯାଏ, ସିଧା ପଲେଇ ଯାଇଥିଲି ଚାରିଧାମ ନିକେ। ଏବେ ଏଇଟା ମୁଇଁ ବାଙ୍କେ ବିହାରୀ ମନ୍ଦିର ନୁ 20 ଟଙ୍କା ଦେଇକରି ଚାରିଧାମକେ ଆଇଛେଁ। ଆଉ ଏଇଟା ହେଲା ଚାରିଧାମ, ଇନୁ ଚାରିଟା ଧାମ ଅଛେ, ଆଗକେ ଭିଡିଓରେ ଦେଖମା। ଦେଖ କେଡ଼େ ମୂର୍ତ୍ତିଟେ ଅଛେ ବୈଷ୍ଣୋ ମାତାର, ବହୁତ ସୁନ୍ଦର ଲାଗ୍ସି ଭିତରଟା। ଆଉ ଇନର୍ ଏଣ୍ଟ୍ରି ଫିସ୍ ଫ୍ରି ଆଏ, କିଛି ପଇସା ନାଇଁ ଲାଗେ, ଆରାମରେ ଯିବ, ଦର୍ଶନ କରି ପାରବ। ଖାଲି ଅନଲାଇନ୍ ଟିକେଟ୍ କରାବାକେ ପଡ଼୍ସି, ନାଇଁ ହେଲେ ହେନ ଲାଇନ୍ ଲାଗି ଟିକେଟ୍ କରି ପାରବ। ଇଟା ରାଇଟ୍ ସାଇଡ୍ରେ ଇନ ସୁବିଧା ଅଛେ ଟିକେଟ୍ର, ମାନେ ଇନ ବେଗ୍ ବି ରଖି ପାରବ। 50 ଟଙ୍କା ନଉଛନ୍ ବେଗ୍ ରଖଲେ, ବାକି ଆଇଲା ବେଲେ ବହି ଗୁଟେ ଦଉଛନ୍ 50 ଟଙ୍କା ଥି। ଇଟା QR code ଲାଗିଛେ, ନିଜେ ନାଇଁ ହେଲେ ଅନଲାଇନ୍ରେ ଟିକେଟ୍ କରି ପାରବ, ନାଇଁ ହେଲେ ଲାଇନ୍ ଲାଗବ ଆଉ ଇନୁ ଟିକେଟ୍ ନେଇକରି ଆଗକେ ଦର୍ଶନ ଲାଗି ଯିବ ସିଧା ଭଗବାନଙ୍କର ମୂର୍ତ୍ତି ପାଖକେ। ଆଉ ଇଟା ରହେଲା ପୁରା ମାତାଙ୍କର ମୂର୍ତ୍ତିଟା। इधर पहले बांध लेते हैं। କେତେ ଫୁଟ ଥିବେ ଯେ କହି ନାଇଁ, ଏଇଟା 80 ଫୁଟ କି 100 ଫୁଟ ଯେ। ଆଉ ଇଆଡ଼େ ରହିଲେ ଯମୁନା ଜି। ଆଉ ଇଆଡ଼େ ରହିଲେ ଗଙ୍ଗା ମୂର୍ତ୍ତି। ମା ବୈଷ୍ଣୋ ଦେବୀ ଧାମ ଟେମ୍ପଲ ଲାଗିଛି, ଟେମ୍ପଲ ଏଣ୍ଟ୍ରି, ମାନେ ଏଇଟା ସବୁ ବନ୍ଦ ଅଛେ। ଏଇଟା ଆର୍ଟ ଗ୍ୟାଲେରୀ ଥିଲା, ଏଇଟା ବି ବନ୍ଦ ଅଛେ। ବାକି ବନ୍ଦ ଥିଲେ ବି ଆଉ ବି ବଢ଼ିଆ ବଢ଼ିଆ ଜାଗା ଦେଖବାର୍ କେ ଅଛେ। ପହିଲା ଗୋଟେ ଶିବ ମୂର୍ତ୍ତି ଅଛେ, ସେଟା ଯାଇକି ଦେଖମା। ଭିତରଟା ବହୁତ ସୁନ୍ଦର କରି ବନା ହେଇଛେ। ଜୟ ମାତା ଦି। ଆଉ ଇଆଡ଼େ ଅଛେ ଏଇଟା ଶିବ ଧାମ, ରାଧାକୃଷ୍ଣ ଧାମ ଆଉ ଶନି ଧାମ। ତ ଯିମା ଆଗକେ, ଦେଖମା କାଣା କାଣା ସୁବିଧା ଅଛେ ଦେଖବାର୍ କେ। मनु जी, क्या किया? चल, खड़ी हो हमेशा। ବାକି ମୂର୍ତ୍ତି ଯେତେ ଦେଖୁଥିଲେ କି ନି କହ, ଦେଖୁଥିବା କି ଲାଗୁଛେ ନ, ବହୁତ ବଢ଼ିଆ ଲାଗୁଛେ, ଅତି ସୁନ୍ଦର। ଦେଖ, ଭିତରଟା ଏନ୍ତା ଅଛେ। ବର୍ଷା ହଉଛେ ବୋଲେ ଟିକେ ମଜା ନି ଲାଗବାର୍ ମତେ, କାଏଁ ସାର୍ଟ ପ୍ୟାଣ୍ଟ ସବୁ ଉଦା ହେଇଗଲା। ଇଆଡ଼େ ଦେଖ କେନ୍ତା କେନ୍ତା ଜିନିଷ ମାନେ ଅଛେ। ଇଆଡ଼େ ରହେଲା ଗୌଶାଲା, ଗାଏ ମାନେ ଅଛନ୍। ଆଉ ହେ ସାଇଡରେ ଅଛେ ଶିବ ମୂର୍ତ୍ତି ଯେ ବହୁତ ବଡ଼ଟେ, ରହ, ତମକୁ ଦେଖଉଛେଁ ଟିକେ ରହ। ଦେଖ, ଲେଖା ହେଇଛେ ଶିବ ଧାମ। ଆଉ ଇଆଡ଼େ ଦେଖ ମୂର୍ତ୍ତି, ହର ହର ମହାଦେବ। ଚାଲ, ସାମନା ଆଡ଼କେ ଯିମା ଆଉ ଦେଖମା। ଆଉ ଇଆଡ଼େ ରହେଲା ରାଧାକୃଷ୍ଣ ଧାମ, ଆଉ ଇଟା ରହେଲା ଶନି ଧାମ। ଇଟା ରହେଲା ଶନି ଧାମ ମନ୍ଦିର। ଏବେ ତ ବନ୍ଦ ଅଛେ, 4 ବଜେ ଖୁଲବା। ଦେଖ ଭିଉ ମାନେ। କେତେ ସୂର୍ଯ୍ୟ ରଥ, ଏଟା ହଉଛେ ସୂର୍ଯ୍ୟ ରଥ, କେତେ ସୁନ୍ଦର କରି ବନା ହେଇଛେ। ଜୟ ଶନିଦେବ। ଇଆଡ଼େ ରହେଲା ଶିବ ଭଗବାନଙ୍କର ମୂର୍ତ୍ତି, ଦେଖ, ବହୁତ ବଡ଼, ମାନେ ମୋବାଇଲର ଫ୍ରେମରେ ଧରବାର ବି ନାଇଁ ଭଲ କରି। ଆଉ ଇଆଡ଼େ ରହିଲେ ନନ୍ଦୀ ବାବା, ବହୁତ ସୁନ୍ଦର ଜାଗା। ଦେଖ, ପାନି କେତେ ଅଛି କି, ଲୋକମାନେ ଏନ ପଇସା ବି ପକେଇଛନ୍। ଆଉ ଇଆଡ଼େ ରହିଲେ ଗଣେଶ ପ୍ରଭୁ। ଚାଲ ଦେଖମା। ହଁ। ଦେଖ, ଗଣେଶ ମହାପ୍ରଭୁ, ମାନେ ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ବନା ହେଇଛେ। ହର ହର ମହାଦେବ। ଆଉ ଇଆଡ଼େ ଗୁଟେ ରହିଲେ ମୂର୍ତ୍ତିଟେ, କାଣା ଦେଖମା, କାର୍ତ୍ତିକେୟ, ଏଟା କାର୍ତ୍ତିକ ଭଗବାନ। ଦେଖ। ଏଟା ହେଲା ନଟରାଜଙ୍କର ମୂର୍ତ୍ତି, ମାନେ ଭଗବାନଙ୍କର ତଲେ ଅଛନ୍। ଇଆଡ଼େ ଡମରୁ, ସେ ଭଗବାନଙ୍କର ଆଖି, ତ୍ରିଶୂଲ, ବହୁତ କିଛି ଜିନିଷ ବନା ହେଇଛେ। ଆଉ ଏଇଟା ହେଲା ଶିବ ଧାମର ଏଣ୍ଟ୍ରି ଗେଟ୍। ଦେଖ, କେତେ କବାଟ ଲାଗିଛି। ଶିବ ଧାମ ଭିତରେ ଏନ୍ତା ଅଛେ ଦେଖ, ବହୁତ ସୁନ୍ଦର ଲାଗୁଛେ। ଏଟା ହେଲା ଶିବ ଧାମର ଭିତରଟା। ଆଉ ଇଆଡ଼େ ରହିଲେ ଶିବ ପାର୍ବତୀର ମୂର୍ତ୍ତି। ଆଉ ଏଇଟା ହେଲା ରାଧାକୃଷ୍ଣ ଧାମ, ମାନେ ଏନେ ଚାରିଟା ଧାମ ଅଛେ, ରାଧାକୃଷ୍ଣ ଧାମ, ଶନି ଧାମ, ଶିବ ଧାମ ଆଉ ବୈଷ୍ଣୋ ଦେବୀ ଧାମ। ଆଉ ଏଇଟା ହେଲା ବୈଷ୍ଣୋ ଦେବୀ ଧାମ। ଇଆଡ଼େ ଗିରି ଗୋବର୍ଦ୍ଧନ ପର୍ବତ ଟେକି ଥିବାର ଦୃଶ୍ୟ ଅଛେ ଏଇଟା। ଆଉ ଇଆଡ଼େ କାଲିଆ ନାଗର। ଚାରି ଧାମ ନୁ ପଲେଇଥିଲି ପ୍ରେମ ମନ୍ଦିରକେ। ଆଉ ଇଟା ରହେଲା ପ୍ରେମ ମନ୍ଦିର ମେନ୍ ଗେଟ୍। ଇଟା ବି ଉପର ବେଲି 4:30କେ ଖୁଲସି, ମାନେ 1 ବଜେ ପାଖାପାଖି ବନ୍ଦ ହେଇଯାଏସି। ଆଉ ଇଟାର ପାଖେ ଅଛେ ତମର ଇସ୍କନ ଟେମ୍ପଲ ଦେଖିପାରବ, ନିଧିବନ ବି ଅଛେ ତାର ପାଖେ। ବାକି ସେଟା ମୁଇଁ ନେକ୍ସଟ ଭିଡିଓରେ କଭର କରମା, ଗୁଟେ ଭିଡିଓରେ କଲେ ବହୁତ ଲମ୍ବା ହେଇଯିବା। ତ ଚାଲ ପହେଲା ପ୍ରେମ ମନ୍ଦିରଟା ଭିତରକେ ଯାଇକରି ଦର୍ଶନ କର୍ମା, ଦେଖମା କେନ୍ତା ଅଛେ। ଇଟା ହେଲା ଭିତର ସାଇଡ୍ ମନ୍ଦିରର। ବହୁତ ଜିନିଷ ମାନେ ଇନ ବନା ହେଇଛେ, ମାନେ ସିମେଣ୍ଟରେ ହେଲା କି ତମର ଗଛରେ, ଫୁଲ ଗଛରେ ଲେଖା ହେଇଛେ। ଦେଖ କେତେ ସୁନ୍ଦର ମନ୍ଦିର। ଆଉ ଇଟା ରାତି ବହୁତ ସୁନ୍ଦର ଲାଗ୍ସି, କାଏଁ ହେଲା ଲାଇଟ୍ ଜଲସି। ଯେତେବେଲେ ମନ୍ଦିର ଉପରେ ଲାଇଟ୍ ଜଲସି ନା, ଇଟା ସୁନ୍ଦରତା ଆଉ ବଢି ଯାଏସି। ଦେଖ କେତେ ସୁନ୍ଦର ସୁନ୍ଦର ଜିନିଷ ମାନେ ବନା ହେଇଛେ। ତମେ ଜୀବନରେ ଥରେ ହେଲେ ଯଦି ଟାଇମ୍ ପାଇଲେ ଇନକେ ଆସବ, ବହୁତ ବଢିଆ ଲାଗୁଛେ। ଆଉ କିଛି ତ ଟେନସନ୍ ନାଇଁ ନ, ଖାଇବା ପିଇବା ବି ବଢିଆ, ରୁମ୍ ମାନେ ବି ଭଲ୍ ମିଲୁଛେ, 500 ଟଙ୍କାରେ ରୁମ୍ ମିଲୁଛେ, 80 ଟଙ୍କା ଦେଲେ ମିଲ୍ ମିଲିଯାଉଛେ ଖାଇବାରଟା। ତମେ ଆରାମସେ ଆସିପାରବ। ଜଣେ ଯଦି ଟଙ୍କା 4-5 ହଜାର ଧରିକି ଆଏଲା ଜଣକୁ, 4000 ଟଙ୍କା ବି, ମାନେ ଆମର୍ ଓଡ଼ିଶାର ଯଦି ଆସୁଛ, 2 ଦିନ ରହିକି ଯାଉଛ ବେଲେ ବି ବହୁତ ସୁବିଧା ଅଛେ। ଇନ ମଠ ମାନେ ବି ଓଡ଼ିଆ ମଠ ଅଛେ, ଯେନ କି ଖାଇବାର ସୁବିଧା, ରହିବାର ସୁବିଧା ବହୁତ ବଢିଆ ଅଛେ। 150, 200 ଟଙ୍କା ଦେଇ ରହିବାର ସୁବିଧା, ତାର ସାଙ୍ଗେ ଖାଇବାରଟା ବି 50 ଟଙ୍କା ଦେଇ ମିଲି ଯାଏସି। ତମେ ଯଦି ଆଉଛ ବେଲେ ଇନକ୍ୱାରି କରବ ଆଉ ଆରାମସେ ଓଡ଼ିଆ ମଠରେ ରହିପାରବ। ନାଇଁ ହେଲେ ହୋଟେଲ ମାନେ ବି 400ରୁ 500 ଟଙ୍କା ଦେଇ ଡବଲ ବେଡରୁମ୍ ମିଲି ଯାଉଛେ ଇନ। ଏନ୍ତା ଯଦି ଅଫ୍ ସିଜନରେ ଆଉଛ ବେଲେ ପ୍ରାୟ, ବାକି ହୋଲି ଟାଇମ୍‌କେ ଆଉଛ କି ଜନ୍ମାଷ୍ଟମୀ ଟାଇମ୍‌କେ ଆଉଛ ବେଲେ ଟିକେ ବେଶୀ ଭିଡ଼ ରହୁଛେ। ଏଇଟା ପ୍ରେମ ମନ୍ଦିର ସାଇଡଟା, ମାନେ ତାର ଭାଉଁରେ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ବନା ହେଇଛେ। କୃଷ୍ଣ ଭଗବାନ ଲୀଳା କରବାରଟା ଇନ ଅଛେ। ଦେଖ କେତେ ସୁନ୍ଦର ଲାଗୁଛେ। ବହୁତଟି ଜିନିଷ ବନା ହେଇଛେ, ମାନେ ପ୍ରେମ ମନ୍ଦିରଟା ଗୁଟେ ଏନ୍ତା ଜାଗା ହେ, ଯଦି ବୃନ୍ଦାବନ ଆଉଛ ବେଲେ ଇନକେ ଆଏବ ହିଁ ଆଏବ, ସଭେ ହିଁ ଇନକେ ଆଏସନ୍ ଆଉ ଦର୍ଶନ କରସନ୍ ମନ୍ଦିର ଭିତରଟା। ଇନ କ୍ୟାଣ୍ଟିନର ସୁବିଧା, ଟଏଲେଟର ସୁବିଧା ବି ଅଛେ। ଆଉ ଏଇଟା ବନା ହେଇଛେ ଗିରି ଗୋବର୍ଦ୍ଧନ ପର୍ବତ, ଭଗବାନ ଗୁଟେ ଆଙ୍ଗୁଠେ ଟେକିଛନ୍, ମାନେ ବହୁତ ସୁନ୍ଦର ଭାବରେ ବନା ହେଇଛେ, ଯେନ୍ତା କି ସତେ ଅରିଜିନାଲରେ ଟେକିଛନ୍ ବଲବ। ଦେଖ କେଡ଼େ ବଡ଼ ପର୍ବତ ଲେଖା ବନା ହେଇଛେ। ଆଉ ଏଠାନେ ତମର ଜୁତା, ବେଗ ରଖି ପାରବ, ଆଉ ଆଗକେ ମନ୍ଦିରକେ ଦର୍ଶନ ଲାଗି ଯିବ। ଫ୍ରି ଆସବ, ପଇସା କେନ୍ସିର ନାଇଁ ଲାଗେ। ଇନ ଥଣ୍ଡା ପିଇବାର ପାନିର ସୁବିଧା ଅଛେ, ଇନ ପାଖେ ମୂର୍ତ୍ତି ମାନେ ଅଛେ ଦେଖବାର୍ କି। ଆଗକେ ଆଗକେ ଦେଖ, କୃଷ୍ଣ ଭଗବାନଙ୍କର, ରାଧାଙ୍କର ମୂର୍ତ୍ତି ଅଛେ, ଆଗକେ ଆହୁରି ମୂର୍ତ୍ତି ଅଛେ। ଆଉ ଏଇଟା ହେଲା ପ୍ରେମ ମନ୍ଦିର ଭିତରଟା। ପୁରା ମାର୍ବଲରେ ହିଁ ମନ୍ଦିରଟା ବନା ହେଇଛେ, ହ୍ୱାଇଟ୍ ମାର୍ବଲରେ। ମନ୍ଦିର ଭିତରେ ଦୁଇଟା ଫ୍ଲୋର କେ ଯାଇ ଦଉଛନ୍। ଇଟା ହଉଛେ ତଲର ଗ୍ରାଉଣ୍ଡ ଫ୍ଲୋର ଟା। ଦେଖ, ଇନ ଚୈତନ୍ୟ ଭଗବାନ ମୂର୍ତ୍ତି ଅଛେ। ମୂର୍ତ୍ତି ମାନେ ଇନ ବନା ହେଇଛେ। ଆଉ ଇଆଡ଼େ ଅଛେ ରାଧା କୃଷ୍ଣଙ୍କର ମୂର୍ତ୍ତି, ଶ୍ରୀ ଯୁଗଲ ବିଗ୍ରହ ଲେଖା ହେଇଛେ। ଆଉ ଭିତରକେ ମୋବାଇଲ ନାଇଁ ଦଉଛନ୍, ଫଟୋ ବି ଆରାମ ସେ କରି ପାରବ। ଭିତରଟା ବି ବହୁତ ସୁନ୍ଦର। ଆପଣ ମାନେ ଯଦି ମଥୁରା ବୃନ୍ଦାବନ ଆସବାର୍କେ ଚାହୁଁଛନ୍ ହେଲେ 2ରୁ 3 ଦିନର ଟାଇମ୍ ରଖବେ, ବହୁତ ବଢ଼ିଆ ହେବା। ପାଖେ ବୁଲବାର୍ ଜାଗା ବହୁତଟେ ଅଛେ, ସବୁ ପାଖେ ପାଖେ ଅଛେ, ବେଶୀ ଦୁରିଆ ତ ନାଇଁନ। ଆଉ ଇନ ରହେବାରଟା ଖାଇବାରଟା ବେଶୀ କଷ୍ଟ ନାଇଁନ, ଠିକ୍ ଅଛେ। ରୁମ୍ ମାନେ ବି ବଢ଼ିଆ ମିଲିଯିବା। ଆଉ ଜଣକୁ 4ରୁ 5 ହଜାର ଟଙ୍କା ହେଲେ 2ରୁ 3 ଦିନ ଆରାମସେ ବୁଲିକରି ଯାଇପାରବେ। ତ ରହେଲି ଭିଡିଓରେ, ଆଗକେ ଦେଖା ହେମା ନୂଆ ଭିଡିଓ ଥି। କେନ୍ତା ଲାଗଲା କମେଣ୍ଟରେ ଜଣାବେ ଆଉ ଲାଇକ୍ କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବେ। ରାଧେ ରାଧେ।